ହ୍ୟାଲୋ ଗାଇଜ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ସ୍ୱାଗତ କରୁଛେଁ ମୁଇଁ ମୋର ଆଉ ଗୁଟେ ବ୍ଲଗ୍ ନ। ତ ଆଜି ମୁଇଁ କାଣା ବନେଇଥିଲି ତ ଥମ୍ବନେଲ୍ ଦେଖିକରି ଆପଣମାନେ ଜାନି ଯାଇଥିବେ। ତ ଆମେ ଏଇଟା ଯାଏସୁଁ ହୋଟେଲକୁ, ହୋଟେଲରୁ ଆନି ପକାଇସୁଁ ନାସ୍ତା। ନାସ୍ତା ଖାଇଲା ପରେ ଫିର୍ ଏଇଟା ମୋର୍ ସାଙ୍ଗରେ ପଲେଇ ଆଏସି ପାର୍ସଲ। ପାର୍ସଲ ରିସିଭ୍ କରି କେନ୍ତା ଚାଲୁଛେ ଦେଖ। ସେ ଲାଜବାବ ହେ, ତାର କିଛି ଜବାବ ନାଇଁ। ହେଲେ ଆଜି କେନ୍ତା କରି ବିରିୟାନୀ ବନଉଛେଁ ତ ଦେଖ, ବହୁତ ଦିନ ପରେ ବନଉଛେଁ, ଜାନମି ନା ଜାନମି ବୋଲି ବି ଡରୁଥିଲି। ହେଲେ ସାଙ୍ଗର ବହୁତ ରିକ୍ୱେଷ୍ଟ ଥିଲା, ନାଇଁ ବନା, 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 ଯେନ୍ତା ବି ବନା, ଯେନ୍ତା ହେଲେ ବି ଖାଇମି ବୋଲା ବେଲେ ବନଉଛେଁ। ତ ଏଇଟା ଚିକେନକେ ମ୍ୟାରିନେସନ୍ କରି କରି ମୁଇଁ ରଖିଦେସି। ଚିକେନ ମ୍ୟାରିନେସନ୍ କଲା ପରେ ଏଇଟା ସେ ଦହି ବନାସି। ଦହି ବନାଲା ପରେ ପିଆଜ ଆଉ ଜାଣା ଚଟନି ପତ୍ର ରେଡ଼ି କରି କରି ଆଗରୁ ରଖିଥିସି। ହେତେ ଟାଇମ୍ ଆଗରୁ ଭାବସି ମୁଇଁ ଭାତ ବନେଇଦେସି, ଆର୍ ଭାତ ବନେଇଦେସି ଏଇଟା ଦେଖ। ଆଉ ହେନ୍ତା ବି ବାସୁମତୀ ରାଇସ୍ ତ ବହୁତ ଜଲ୍ଦି ହେଇଯାଏସି, ବେଲେ କେତେବେଲେ ଗିଲା ହେଇଯିବା କେଁ ବୋଲି ବି ଭାବୁଥିନି, ଆର୍ ସତେ ହେଇ ବି ଯାଏସି। ଦେନ୍ ଏଟା ତେଲରେ ମୁଇଁ ପିଆଜକେ ପହେଲା ଇଏ କଲି। ପିଆଜ ଫ୍ରାଏ କଲା ପରେ ଯେତେ ଚିକେନ ମ୍ୟାରିନେସନ୍ କରିଥିଲି, ମ୍ୟାରିନେସନ୍ କଲାଟା ସବୁ ଡାଲଲି। ଏନ୍ ଦେଖ, ଏଇଟା ରେଡ଼ି କରୁଛେଁ। ମୁଇଁ ଭାବୁଥିଲି ମିଷ୍ଟେକ୍ କରୁଛେଁ ବହୁତ ସାରା ଜିନିଷ୍ ବୋଲି, ବଟ୍ ଭଲ୍ ନାଇଁ ଲାଗେ ବୋଲି ମୋର୍ ଭାବନା ଥିଲା, ବଟ୍ ଖାଇଲା ପରେ ଜାନଲି ଯେ ଭଲ୍ ଲାଗୁଥିଲା, ବେଷ୍ଟ ଲାଗୁଥିଲା। ମୋର୍ ସାଙ୍ଗ ତ ପୁରା ଚାଟି ଦେଲା। ପହେଲା ଯାହାର ବି ଖରାପ ହେଇଥାଉ, ଲାଷ୍ଟକେ ଭଲ୍ ବେଲେ ଭଲ୍ ନ, ନାଇଁ କେଁ? ଆଉ ଲାଷ୍ଟ ତ ବେଟର୍ ହେଇଥିଲା, ଦେଖ।